ଏନ୍ତା ଯାତ୍ରା କରବ? ହେଁ? ଖା ପିଇ। Hello friends, good morning, welcome to my new vlog. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ସେଟା ମୋର୍ ବହେନ୍ ସକାଲୁ ସକାଲୁ ଶାଗ୍ ତୁନ୍ କାଟଲାନ, ମାନେ ଖଡ଼ା କାଟୁଛେ, ଆଉ ମିଟୁ ଖାଉଥିଲା। ତ ଏଠାରେ ମୁଇଁ ପିଠା ବନଉଥିଲି, ଆଉ ବାବୁର ବାପା ବାବୁ ଖାଉଛନ୍। ଆଉ ଆଜ୍ ହଉଛେ ସଣ୍ଡେ, ତ ପିଠା ବନା ହେଇଛେ। ଦେଖ, ଏ ବାବା, ତୁମେ ଫିର୍ ଦେଖିଲ। ମୋର୍ ବାବାକେ ଦେଖ। ମୁଇଁ ଦେଖି ହଉଛି। ବାକି ମୋର୍ ଦେବାର ସବୁ କାକେ ଦେଇନି, କାହିଁ ସୋର୍ କରସି। ତ ଆଜ୍ ଦିନ ହଉଛେ ସଣ୍ଡେ, ତ ଆଜକା ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ। ତ ମୁଇଁ କଢ଼େଇ ବସେଇଦେଲିନ ମାଛ୍ ଛାନବାର୍ ଲାଗି। ତ ଏଟା ଦେଶୀ ମାଛ୍ ଗୁଟେ, କେନୁ ଗୁଟେ ଆନିଥିଲେ, ଏଟା କାଟି କୁଟାକି ରଖା ହେଇଗଲାନ। ଆଉ ଏଟା ମୁଇଁ ଛାନବାର୍ ଲାଗି ତେଲ୍ ଦଉଥିଲି, ଟିକେ ବେଶୀ ଢାଲି ହେଇଗଲା ତ ବୋଲେ ମୁଇଁ ଅଲଗେ ଦଉଛେ, ହେଲେ ସବୁ ତେଲ୍ ଖଏତ୍ ହେଇଯିବା। ସବୁ ତ ଛାନିଦେବି ମାଛ୍, ମାଛ୍ ହେଲେ ବହୁତ୍ ତେଲ୍ ରହିଯିବା, ହେଲେ ସେ ଫେର୍ କାଣା ରାନ୍ଧବି। ତ ହେଥିର୍ ଲାଗି ମୁଇଁ ଅଲଗେ ଦଉଛେ ତେଲ୍‌କେ। ଆଉ ଟିକେ ତେଲ୍ ଥି ଛାନୁଛେ, ହେନ୍ତା ତ ହେଇଯିସି ଟିକେ ତେଲ୍ ଥି। ଚୁହ୍ଲାରେ ରାନ୍ଧବାର୍ ଲାଗି ଭଲ୍ ଲାଗ୍ସି, ବାକି ସବୁ ସାମାନ୍ ରନ୍ଧାରେ ଥିସି ବେଲେ ଆନୁଥିବ ନଉଥିବ, ଆନୁଥିବ ନଉଥିବ, ହେଥି ଟାଇମ୍ ଅଧା ପଲେଇସି। ତ ଏଟା ମାଛ୍ ଗରା କିନି କାଟିଛନ୍, ବାକି ପୁରା ଇଆଡ଼େ ସିଆଡ଼େ କାଟି ଦେଇଛନ୍। ପୁରା ଗୋଲ୍ କଟା ନି ହେଇ, ମାଛ୍ ବାଲା ମାନେ ଯେନ୍ତା କାଟସନ୍। ତ କାଁ କର୍ମା, ଯେନ୍ତା କଟା ହେଇଛେ ହୋଇଛେ। ଆଉ ଏଟା ମୁଇଁ ଏଠାରେ ଛାନୁଛେଁ। ଆଉ ଟିକେ ପାଏନ୍ ପାଏନ୍ ଥିଲା ତ ବେଲେ ଫ୍ରିଜରେ ରଖା ହେଇଥିଲା ନା, ତ ପାଏନ୍ ଫାଟି ଯାଇଥିଲା ତ ସେଟା ଛିଛୁରୁଥିଲା, ମୁଇଁ ହେଟା ଦୂରେ ଦୂରେ ହଉଥିଲି। ଆଉ ଏଟା ମାଛ୍ ଛନା ହଉଛି, କଟା ସବୁ ଦିଶୁଥିଲା। ଜନା ନି ପଡ଼ବାର୍ ମାଛ୍ କି କାଏଁଟା, କାଏଁଯେ କି ଛୋଟ୍ ମାଛ୍ ଥିଲା ବେଲେ ସାଇଜ୍ ଥି କଟା ନି ହେଇ, ଆଉ ତାର୍ କଟା ଗୁରା କିନି ପୁରା ଦିଶୁଛେ ଟେକି ଟେକି ହେଇକିରି। ତ ହେଥିଲାଗି ମୁଇଁ ଆପଣମାନକେ କିନି ପାଖ୍‌ରୁ ଦେଖାଲି। ଆଉ ଏଟା ମୁଇଁ ଛାନି ପକଉଛେଁ, ବାକି ଫ୍ରେଶ୍ ମାଛ୍ ଥିଲା ବେଲେ ବଢ଼ିଆ ମାନେ ଫ୍ରାଏ ହଉଛେ। ଆଉ ମୁଇଁ ଏଟା ଟିକେ ସ୍ମେଲ୍ କରି ଦେଖୁଥିଲି, ବାକି ମତେ ସର୍ଦ୍ଦି ହେଇଥିଲା କିନି ବେଲେ ମତେ କିଛି ଜନା ନି ପଡୁଥିଲା ସ୍ମେଲ୍। କଫ ବି ଥିଲା ଟଣ୍ଟିନେ ବେଲେ ଟଣ୍ଟି ବି ଦୁଖଉଥିଲା, ବେଲେ ଏଇଟା କଥା ଲାଗି ନି ହଉଥିଲା। ଭଏସ୍ ଓଭର୍ ହେଥିଲେ ମୁଇଁ ଦେବି ଭାବିଲି, ଆଉ ବିଲକୁଲ କଥା ହିଁ ନି ଲାଗି। ଆଉ ଏଇଟା ମୁଇଁ ଦେଖ କେତେ ପାଏନ୍ ହୋଇଯାଇଛେ, ପାଏନ୍ ପାଏନ୍ ଥିଲା, ତ ଛିଛାର୍ ବି ହଉଥିଲା, ଛିଛିରୁଥିଲା ତେଲ୍ ଗରା ଟିକେ। ଏଇଟା ମୋର୍ ହାତେ ଟିକେ ଛିଛିରି ଗଲା, ବେଲେ ଭଲେ ବେଶୀ ନି ଛିଛରଲା ଆଖି ଉଖା କି ଚେହେରା ଥି, ହାତେ ଟିକେ ଛିଛରଲା ବେଲେ ସାଙ୍ଗେ ସାଙ୍ଗେ ମଗ୍ ଥି ପାଏନ୍ ଟିକେ ରଖିଥିଲି, ମଗ୍ ଥି ବୁଥି ଦେଲି। ଆଉ ପୁଛି ହେଇଗଲି ଟିକେ ଏଇଟା। ବେଲେ ଏନ୍ତା ମାଛ୍ ମୁଚି ରାନ୍ଧବ ବୋଲେ କିନି ଗାଧେଇକିରି ରାନ୍ଧବ ବୋଲେ ଏନ୍ତା ଛିଛିରି ଥିସି। ସେଥିଲାଗି ମୁଇଁ ସକାଲୁ ବି କେନେ ଗାଧବି, ଦେହ ଭଲ୍ ନି ଥିଲା ବେଲେ। ଏଥିରେ ରାନ୍ଧି ବାଢ଼ି ଦେସି, ତାପରେ ଗାଧବି ଭାବଲି। ଆଉ ଏଥିରେ ସେ କଟାଟା ଫ୍ରାଏ ହେଲା ବେଲେ ଟିକେ ଛାଡ଼ଲା, ଆଉ ନିହେଲେ ଥିଲାନ ସେ ଲେଞ୍ଜ ଟାଇପ୍‌ର, ଲେଞ୍ଜର ତାର୍ ଟିକେ ଏନ୍ତା ଜଷ୍ଟ ଥିଲାନ। ବେଲେ ସେଟା ଛାନି ହେଲା, ଫ୍ରାଏ ହେଲା ବେଲେ ସେଟା ଅଲଗଉଥିଲି। ଏଟା ଦେଖ, ଏତ୍କି ଫିର୍ ବଚିଛେ ନ। ଏଟା ପାଏନ୍ ବାହାରିଛେ, ସେଥିରେ ଛିଛୁରୁଥିଲା। ଏଟା ଫ୍ରାଏ ହଉଛେ। କେବେ ସରବା ଯେ। Hello friends, good morning. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ବହୁତ ଦିନୁ ଭିଡ଼ିଓ କରୁଛେଁ, ଦେହ ଖରାପ ଅଛେ ବି, କାଣା କହେମି, ଭାବି ନି ପାରବା। ବହୁତ ଦିନୁ ଭିଡ଼ିଓ ଦଉଛେଁ, ତ ଦେହ ଖରାପ ଅଛେ, ଥିଲା ଆଉ ଅଛେ ବି ଏଖେନ୍ ଯାକ ନିଆ ଛାଡ଼େନ। ସର୍ଦି ହେଇଛେ, ଜାନି ପାରୁଥିବେ ଆୱାଜ, ସେଥିଲାଗି ମୁଇଁ ଅଧା ହେନ୍ତା ଭିଡ଼ିଓ କରୁଛେଁ, କଥା ଲାଗି ନି ହେବା। ତ ସଣ୍ଡେ ହେ, ତ କିଛି ସ୍ପେଶାଲ ହେଲେ ଭଲ୍ ଲାଗ୍ସି। ତ ସଣ୍ଡେରେ ଗୋଟେ ଖଡ଼ା ଭଜା ହଉଛେ, ଆଉ ସେଟା ମାଛ୍ ଫ୍ରାଏ କରୁଛେଁ। ଦେଶୀ ବାଲା ମାଛ୍ ହେ ନା ବେଲେ ପୁରା ଫ୍ରେଶ୍ ଫ୍ରେଶ୍ ଅଛେ। ଘରେ କଟା ହେଇଛେ ବେଲେ କିନି ଛେଟ୍ ଛେଟ୍ କାଟି ଦେଇଛନ୍। ସେ ମାଛ୍ ବାଲା କାଣା ସାଇଜ୍ ସାଇଜ୍ କାଟସନ୍, ତ ପୁରା ହେଥିର୍ ଲାଗି ଛୋଟ୍ ବଡ଼୍ ସବୁ ସାଇଜ୍‌ର କଟା ହେଇଛେ। ଆରୁ ଫ୍ରାଏ କରୁଛେଁ, ଛିଟକି ଛୁଟକା ବି ଯାଉଛେ। ତ ମୋର୍ ଆବାଜ୍ ଭଲସେ ଶୁନା ଯାଉଛେ କି ନି ଜାନିଛେ, ବତାବେ କମେଣ୍ଟରେ। ବହୁତ ଟେ ଦେହ ଖରାପ ଥିଲା, ଫିର୍ ଭି ଆଜକା ବ୍ଲଗ୍ ଗୁଟେ ଦେସି କହିଲି, କମ୍ ସେ କମ୍ ସଣ୍ଡେ ଦିନ ତ ଦେଇ ପାରବି ବ୍ଲଗ୍ ଗୁଟେ କହିକିରି କରୁଛେଁ। ଫ୍ରେଶ୍ ମାଛ୍‌ଟା ନା ଫ୍ରାଏ କଲା ବେଲେ ନି ଲଟକେ, ପୁରା ଶୁଖେଇ ଶୁଖେଇ ହେଇସି। ତ ଫ୍ରେଶ୍ ମାଛ୍ ଏ, ଦେଶୀ ବାଲା ଏ, ବନ୍ଧ ମୁଡ଼ାରେ ମାରସନ୍ ଯେ, ଆଉ ସେ ବିକି ଆନସନ୍ ତ କେନୁ ଆନସନ୍ ମୁଇଁ ବି ନି ଜାନି। ଟିକେ ଅଲଗା ଥିସି, ବଡ଼ ବଡ଼, ଟିକେ ଛୋଟ ସାଇଜ୍‌ର। ଚલો, ମୁଇଁ ଛାନି ପକାସି, ସେନୁ କଥା ହଉଛେଁ ଆଗକେ। ଆଉ ପ୍ଲିଜ୍ ଭିଡ଼ିଓ ଗୁଡ଼ା କେନ୍ତା ଲାଗୁଛେ କମେଣ୍ଟ କରିକି ବତାବେ। ଭଲ୍ ଲାଗଲେ ଲାଇକ୍ କରବା ଲାଗି ନି ଭୁଲବେ। ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ନୂଆ ଭିଡ଼ିଓ ଦେଖବାର୍ ଲାଗି ଡେଲି ବ୍ଲଗ୍ ମୁଇଁ ନି ଦେବାର୍ ଏଥର। ଆଉ ଏଥର ଟିକେ ସଣ୍ଡେ ସଟରଡେ ଦେବି, ଗୁଟେ ଦେବି, ହପ୍ତାରେ ଗୁଟେ ଦେବି ଭାବୁଛେଁ। ହେଇଟା ବି କେତେ ଦେଖାବି, ଆପଣମାନେ ବୋର୍ ହେଇଯାଉଥିବେ। ତ ହେଥିର୍ଲାଗି ମୁଇଁ ଭାବୁଛେଁ ଖାଲି ରବିବାର ଦିନ ଦେବି ବ୍ଲଗ୍, ନା ରବିବାର ଦିନ ବ୍ଲଗ୍ ଦେବି ଯେ ସେ ବ୍ଲଗ୍‌ଟା ତ ସୋମବାର ହିଁ ପହଞ୍ଚିବା ଆପଣମାନଙ୍କର। ଓଃ, କେତେ ଛିଛୁରୁଛେ। ଟିକେ ଟିକେ ପାଏନ୍ ଥିଲା ବୋଧେ, କାଏଁ ଥିଲେ ଛିଛା ଲାଗୁଛେ। ତ ମୁଇଁ ଛାନି ପକାସି, ସେନୁ କଥା ହଉଛେ ଆପଣମାନଙ୍କର ସାଙ୍ଗେ। ଆଉ ଏଇଟା ପିମ୍ପଲ୍ସ ଗୁଟେ ବାହାରିଥିଲା, ମୁଇଁ ଏନ୍ତା କରିଦେଲି, ଏନ୍ତା କରିଦେଲି ଯେ ବ୍ଲଡ୍ ବାହାରି ଯାଉଛି। କେନି ଛିଛରବୁ? ଗୁଟେ ସାଇଜରେ କଟା ନି ହେଇ, ସବୁ ପ୍ରକାର ସାଇଜ୍ ଅଛି। ଡର ଲାଗ୍ସି ରେ ବାବା, ଛିଛରି ଛିଛରା ବେଲେ। ଚલો, ଆଉ ଗୁଟେ ପିସ୍ ଦେଇ ଦେସି। ଏଟା ଥରେ କରବି। ଖେଲବାର୍ ନା ଥି ଏନ୍ତା ଯତ୍ରା କରବ? ହେଁ? ସବୁ ରଖ, ସବୁ ରଖ। ଏନ୍ତା ଯତ୍ରା କରିଦେବୁ କାଏଁ? ଓଇ, ଓଇ। ଠପକୋ। ଏ ଠପକୋ। ଦେଖ ତ, ଦେଖ, ପ୍ୟାଣ୍ଟ ପୁଟି ନି କିନ୍ତୁ ଅଛି। ଫେକ୍ ଦେ, ଦେ, ଦେ। ଖେଲ, ଖାବ ବେଟା, କାନ୍ଦଲେ ନାଇଁ ଦବ ନା। ହଁ। ବୁତା ହେଲେ ଟିକେ ଉସେଇବା ଆମର। ଖେଲୁଥିବା ବାବୁ ସଙ୍ଗେ ନାଇଁ। ଇ ଦେଖିଲେ ହେଲା। ଇ ଭରି ଦେବି ତାକେ। ଆଉ ଖାପି ଦବୁ। ଇ, ଇ, ଇ। ବାହାରି ପାରେ ସୁକା। ଏ ବାବୁ, ଏତ୍କି ସବୁ ସକଲ ଗା। ଦେଖୁଛ, ସବୁ ଖୋଲି ଦେଇଛେ। ଛୁଆମାନେ ଯେନ୍ ଯତ୍ରା କରିକିରି ଖେଲୁଛନ୍ ଯେ କହେଲେ ନି ସରେ, ସେମାନକେ ମୁଇଁ ଦେଖିକିରି ଆସ୍ଲି, କାଏଁଯେ କି ଛୋଟ୍ ଛୁଆ ଗୁଟେ ଅଛେ, ଛାଡ଼ିକିରି ଯାଇଛନ୍ ତାଙ୍କର୍ ମା, ତ ଦେଖିକି ତ ଲାଗ୍ବା ଭେଲ୍ ପଡ଼ି ପୁଡ଼ା ଯିବା କହିକିରି, ଯେ ବାବୁ ଆରାମସେ ଖେଲି ପକଉଛେ। ତ ମୁଇଁ ଇଟା ପଲେଇ ଆସ୍ଲି ରନ୍ଧା ଘରକେ, ମସଲା ଟିକେ ରେଡି କରବାର୍ ଥିଲା, କାଏଁଯେ କି ସେ ଖଡ଼ାକେ ଭଜା କରବି, ତ ଭଜା କର ୟା ଝୋଲ୍ କର, ଯେନ୍ତା ହେଲେ ମସଲା ଟିକେ ଲାଗ୍ସି। ତ ମୁଇଁ ମସଲା ରେଡି ନି କରିଥିଲି ନ, ତ ମୁଇଁ ପିଆଜ୍ ଗୁଟେ କାଟ୍ଲି, ତ ବହୁତ୍ଟେ ଜଲ୍ଲା। ମୁଇଁ ପିଆଜ୍ ବିଲକୁଲ୍ ସହି ନି ପାରେ, ଖଣେ କାଟ କି ଗୁଟେ କାଟ, ଯେନ୍ତା ହେଲେ ମତେ ଜଲ୍ସି। ଆଉ କାନ୍ଦି କୁନ୍ଦା ପକାଲି, ତାପରେ ପୁଛଲି, ତାପରେ ଇଟା ରେଡି କରୁଛେ ମସଲା। ମୁଇଁ ତ ମୋର୍ ମସଲା ରେଡି କରୁଛେ, ଆପଣମାନେ କାଣା କରୁଛନ୍ ଯେ ପ୍ଲିଜ୍ କମେଣ୍ଟ କରିକିରି ବତାବେ। ସଣ୍ଡେ ଦିନ ଆପଣମାନେ କାଣା କାଣା କରସନ୍ ଯେ ବତାବେ। ଆମର୍ଟା ତ ଭିଡ଼ିଓରେ ଜାନି ପକଉଛନ୍, ତ ଆପଣଙ୍କର୍ଟା ଟିକେ କମେଣ୍ଟ କରିକିରି ହେଲେ ବତାବେ। ମୁଇଁ ବିଲକୁଲ୍ ମାନେ ସମସ୍ତଙ୍କ ରିପ୍ଲାଏ ଦେସି। ତ ପ୍ଲିଜ୍, ପ୍ଲିଜ୍ କମ୍ ସେ କମ୍ କମେଣ୍ଟ କଲେ ମୁଇଁ ଜାନବି କି ଆପଣମାନେ ମୋର୍ ଭିଡ଼ିଓ ଦେଖୁଛନ୍। ତ ହେତ୍କି ନ କହୁଛେଁ, ଚલો ରାନ୍ଧି ପକଉଁ, ଏଖେନ୍ ମସଲା ବି ପିସି ହେଇଗଲାନ। ମୋର୍ ରନ୍ଧା ବଢ଼ାର ପସରା ସବୁ ନେଇକିରି ପଲେଇ ଆସ୍ଲି, ଆଉ କରେଇ ବି ବସା ହେଇଯିବା ଏଖେନ୍। ତ ଟିକେ ଟାଇମ୍ ଲାଗ୍ବା, ମୁଇଁ କାଏଁଯେ କି ସିଆଡ଼େ ମସଲା ପିସବାର୍ ଲାଗି ଯାଇଥିଲି, ତ ଉତରେଇ ଦେଇଥିଲି। ତ ଯୋଉ ଛୁଆମାନକେ ବି ଫେର୍ ଦେଖି ଆଉଛେଁ। ବେଲେ ଖେଲଉଥା। ଏ ବାବା, ହେଟାକେ ଧରିଛି, ଦେ, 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 ହେଟାକେ। ମାଙ୍ଗ, ମାଙ୍ଗ, ପକେଇଦେଲେ ଭାଙ୍ଗି ଯିବା। ଓ, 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 ଇଟା ପୂଜା କରସନ୍, ପୂଜା କରସନ୍ ଇଟା। କଢ଼େଇ ପୁରା ଗରମ, ପାତଲ ଦେଲି କି ଚଁ କଲା, ଏନ୍ତା କଲେ ବଢ଼ିଆ ଲାଗ୍ସି। ତ ଇଟା ମୋର୍ ମସଲା ବି ଦେଇଦେଲିନ, ଆଉ ପାତଲ ଖଟା ବି ଦେଇଥିଲି, ତ ବିଲି ଗଲାନ ଟିକେ ଟିକେ। ତ ଇଟା ମୁଇଁ ଆଉ ଟିକେ ଭଜି ହଉଛେ। ଆଉ ମାଛ୍ ମଢ଼ା ହେଇଛେ, ଇଟା ହେଇଗଲାନ। ଏନ୍ତା ଜୁଅ ଜଲିଆ କେନ୍ତା ନି ହେବା ଜଲ୍ଦି ଜଲ୍ଦି। ତ ଏଠାନେ ମୁଇଁ ପାଏନ୍ ଦେଇଦେଲି, ମସଲା ବି ରେଡି ହେଇଗଲା। ତ ପାଏନ୍ ଦେଇଦେଲି ଆଉ ଡବକି ବି ଗଲା। ତ ଏଖେନ୍ ଇଟା ମାଛ୍‌କେ ସବୁ ଦେଇଦେବି। ତ ଆମର୍ ହେଇଗଲା ମାଛ୍ ଝୋଲ୍। ଦେଶୀ ମାଛ ଝୋଲ। କାଏ ମାଛ୍ ଥିଲା ଯେ ମୁଇଁ ନି ଜାନି, ବାକି ଟେଷ୍ଟି ଲାଗୁଥିଲା ଖାଇଲୁ ବେଲେ। ଆଉ ଆମର୍ ମାଛ୍ ଝୋଲ୍ ରେଡି ହେଇଗଲା। ତ ତାରପରେ କାଣା କର୍ମା, ଖଡ଼ା ସିଝା ହେଇଗଲା। ତାପରେ ଟିକେ ଛୁଆମାନଙ୍କର୍ ସାଙ୍ଗେ ଟିକେ ଖେଲି ପକଉଁ ସିଝବା ଯାକର୍। ଖଡ଼ା ଆମର୍ ସିଝିକିରି ରେଡି। ତ ଫେର୍ ଘାଏ ପିଆଜ୍ ଗୁଟେ ମତେ କାଟି ଲାଗ୍ଲା। ବାକି ଏଖନଟା ନି କାନ୍ଦି, ସେତେବେଲେ ଦୁଇଟା ପିଆଜ୍ କାଟଲି ମସଲା ଲାଗି, ତ ହେଥିଲାଗି କାନ୍ଦି ପକାଲି। ଏଖନଟା ଗୁଟେ ଛୋଟ୍‌ଟା କାଟଲି। ବାକି ସବୁଥି ଟିକେ ପିଆଜ୍ ପକାଲେ ଭଲ୍ ଲାଗ୍ସି ନା। ମସଲାର ଜିନିଷ୍ ଯେନ୍ଟା ବି ରାନ୍ଧଲେ ଯେନ୍ ପିଆଜ୍ ଗୁଟେ ପକାଲେ ଭଲ୍ ହିଁ ଲାଗ୍ସି। ଚିକେନ୍ ମଟନ୍ ରାନ୍ଧଲେ ତ ସେଥି ବି ପିଆଜ୍ ପଡ଼୍ସି, ବାକି ବହୁତ୍ ପଡ଼୍ସି। ଏଥି ଗୁଟେ ଗୁଟେ ସବଜି ସୁବଜାଥି ରାନ୍ଧଲେ ବି ଯେନ୍ତା ହେଲେ ବି ଗୁଟେ ପକାସି। ତାପରେ ଇଟା ଫେର୍ ଖଡ଼ାର ପାଏନ୍‌ଟା ବି ମତେ ଛିଟକି ଗଲା। କାଁ କର୍ବ, ମୁଇଁ ଚୁହ୍ଲାନେ ରାନ୍ଧୁଥିଲେ ଏନ୍ତା ସବୁଟା ଛିଟକୁଥିସି, ପଡୁଥିସି। ତ ବେଶୀ ବି ନି ପଡ଼ି। ତାପରେ ମୁଇଁ ଫେର୍ ପାତିଆ ଭୁଲି ଯାଇଥିଲି। 10 ଥର୍ ମୁଇଁ ଉଠୁଛେଁ, ଫେର୍ ବସୁଛେଁ, ଉଠୁଛେଁ, ବସୁଛେଁ। କାଁ କରବେ, ହେନ୍ତା କରିକି ଲାଗୁଛେ। ଗୁଟେ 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 ଭୁଲି ଯାଉଥିସି। ତ ଏଖେନ୍ ଆମର୍ ରେଡି ହେଇଗଲାନ, କଢ଼େଇ ବି ତପିଗଲାନ। ତାପରେ ମୁଇଁ ତେଲ୍ ଦେଇ ଦଉଛେଁ। ଆଉ ମୁଇଁ ଇଟା ରେସିପି ନି ବତାବାର୍, ଇଟା ମୁଇଁ ଯେ କାଣା କାଣା କରୁଛେଁ ଯେ ଆପଣଙ୍କୁ ଦେଖଉଛେଁ, ଆଉ ରେସିପି ସେୟାର ନି କରବାର୍। ରେସିପି ସେୟାର କଲେ ଭଲ୍ ସେ ମୁଇଁ ସେୟାର କରବି, ଖାଲି ରେସିପି ହିଁ ସେୟାର କରବି। ଇଟା ମୁଇଁ ବ୍ଲଗିଂ ଦଉଛେଁ, କାଣା ରାନ୍ଧୁଛେଁ, କାଣା ନି ରାନ୍ଧବାଟା ବତାଲି ଆପଣମାନକେ। ତ ଇଟା ରେଡି ହେଇଗଲାନ। କଢ଼େଇ ବି ଯେତ୍କି ଆଟେ ଜୁଏ ଜଲୁଛେ ଯେ ସାଙ୍ଗେ ସାଙ୍ଗେ କଢ଼େଇ ତପି ଯାଉଛେ। ଆଉ ଚୁହ୍ଲାରେ ନା ସବୁଟା ଫଟାଫଟ୍ ହେଇଯିସି। ଗ୍ୟାସ୍ ଅପେକ୍ଷା ଚୁହ୍ଲାରେ ସବୁ ଶାଗ୍ ସବଜି ରାନ୍ଧିକିରି ସାରିଦେବ, ଭାତ୍ ବି ହେଇଯିସି। ବାକି ଗ୍ୟାସ୍‌ରେ ଟିକେ ସ୍ଲୋ ହେସି ଲେଖେ ଲାଗ୍ସି ମତେ। ଆପଣମାନେ କମେଣ୍ଟ କରିକି ବତାବେ, ଆପଣକେ କେନ୍ଥିର ଖାନା ଭଲ୍ ଲାଗ୍ସି। ବାକି ଆମକେ ଚୁହ୍ଲାର ଖାନା ଭଲ୍ ଲାଗ୍ସି। ବାବୁ ତ ଚୁହ୍ଲାର ଦାଏଲ୍ ପସନ୍ଦ କରସି ବହୁତ୍, କାଏଁକି ସେଥିର୍ ଦାଏଲ୍ ଫଟା ଫଟା ହେଇକିରି ହେଇଥିସି, ଆଉ ଗ୍ୟାସ୍‌ରେ ମୁଢ଼ାଲେ ତ ପୁରା ବିଲି ଯିସି। ତ ଖାଲି ଚୁହ୍ଲାରେ ରାନ୍ଧଲେ ଦାଏଲ୍ ଖାଇବି କହେସି ବୋଲେ ମୁଇଁ କିନି ତାର୍ ଲାଗି ଚୁହ୍ଲାରେ ହିଁ ଦାଏଲ୍ ରାନ୍ଧସି। ଆଉ ଆମେ ପ୍ରାୟ ହିଁ ଚୁହ୍ଲାରେ ରାନ୍ଧୁଛୁଁ ଏଥର। କାଠ୍ ମାନେ ଅଛେ ବୋଲେ ହେଥିଲାଗି ଚୁହ୍ଲାରେ ସବୁ ରାନ୍ଧି ପକଉଛୁ ବୋଲେ କମ୍ ସେ କମ୍ ଗ୍ୟାସ୍ ବି ବଚି ଯାଉଛେ। ତ ଏଇଟା ମୁଇଁ ପିଆଜ୍ ଦେଇଦେଲି, ଦେଖଲ ଫଟାଫଟ୍ ହେଇଯିସି ସବୁ ରନ୍ଧାବଢ଼ା। ତ ପ୍ଲିଜ୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ହେଲେ ଲାଇକ୍ କରବାର୍ ଲାଗି ବିଲକୁଲ ନି ଭୁଲବେ। ଆପଣମାନେ ଲାଇକ୍ କରବାର୍ ଲାଗି ଭୁଲି ଯାଇସନ୍। ଭିଡ଼ିଓ ତ ଟିକେ ଦେଖସନ୍, ଟିକେ ଲାଇକ୍ ଟିକେ କରିଦେବେ ନ। ଆଉ ଯେନ୍ ମାନେ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ ଆଉ ନୂଆ ଭିଡ଼ିଓ ଦେଖବାର୍ ଲାଗି। ଆଉ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ କମେଣ୍ଟ କରବାର୍ ଲାଗି ବିଲକୁଲ ନି ଭୁଲବେ। ଯେନ୍ସିଟା ବି ହଉ, ଭୁଲ ହଉ, ଠିକ୍ ହଉ, ଆମେ ଯେନ୍ଟା ଭୁଲ କରୁଛୁଁ କି ଠିକ୍ କରୁଛୁଁ କି ଆପଣଙ୍କୁ ଯେନ୍ଟା ବି ଲାଗ୍ବା, ପ୍ଲିଜ୍ କମେଣ୍ଟ କରବେ, ଜଣାବେ। ଆପଣମାନଙ୍କର କମେଣ୍ଟ ଦ୍ୱାରା ହିଁ ତ ଆମେ ଜାନିପାରମୁ ନା ଭିଡ଼ିଓ କେନ୍ତା ଲାଗୁଛେ। ତ ଏଇଟା ମୁଇଁ ମସଲା ବି ଦେଇଦେଲି, ହେଇଗଲା। ଆଉ ମସଲା କଷି ହେଇଗଲେ ଖଡ଼ା ଦେଇଦେଲେ ହେଲା ଭଜା, ଖଡ଼ା ଭଜା ହେଇଯିବା ସାଙ୍ଗେ ସାଙ୍ଗ। ତାପରେ ମୋର୍ ରନ୍ଧା ଷ୍ଟପ୍ ହେବା ସେନୁ। ମୁଇଁ ଚୁହ୍ଲାନେ ବସି ବସି ବି ବୋର୍ ତ ନି, ବାକି ପୁରା ଗରମ୍ ଲାଗି ଯାଉଥିଲା। ଆଉ ଏଖେନ୍ ହେନ୍ତା ହି ଖରା ମାସ୍ ଟିକେ ଟିକେ ଲାଗଲାନ, ବୋଲେ ବହୁତ୍ ଗରମ୍ ଲାଗ୍ସି। ମାନେ ଏକା ଥରେ ବସିଥିବ ଯେ ବସିଥିବ ବହୁତ୍ ଟାଇମ୍, ହେଲେ ପୁରା ବହୁତ୍ କେନ୍ତା ଗୁଟେ ଲାଗ୍ସି ଚୁହ୍ଲାନେ ବସି ବସି। ହେଥିର୍ଲାଗି ମୁଇଁ ଥରକେ ଥର ଉଠୁ ବି ଥିସି ବୋଲେ ହେତ୍କି କିଛି ନି ଲାଗେ। ତ ଏଇଟା ଆମର୍ ମସଲା ବି ରେଡି ହେଇଗଲାନ, ହଲ୍ଦି ହୁଲ୍ଦା ସବୁ କାକାଟେ ଗୁଣ୍ଡା ମସଲା ପକେଇ ପୁକା ଦେଲି। ଇଟା କାଣା ବନିଗଲା? ବୋଧେ ମସଲା ବହୁତଟେ ହେଇଗଲା। ନାଇଁ, ନାଇଁ, ପାଏନ୍ ଦେଇଦେଲି, ହେଥିର୍ଲାଗି ହେନ୍ତା ବନିଗଲା। ମୁଇଁ ଭଜା ବନାବି କହୁଥିଲି, ଝୋଲ୍ ଲେଖେ ବନିଗଲା, ମାନେ ଚପଚପିଆ। ଚଲୋ ଖାଇଦେମା, ଚଲେଇଦେମା। ରନ୍ଧାବଢ଼ା ସରିଗଲା, ଏଖେନ୍ ଗାଧି ପକାସୁଁ। ସକାଳୁ ନି ଗାଧିନ, 2 ଦିନ ଗାଧି ଦେଲି ବୋଲେ ଏନ୍ତା ତ ହେଇଗଲା ମୋର୍ ହାଲତ, ଥଣ୍ଡା ହେଇକିରି, ଜର୍ ହେଇକିରି। ଏଖେନ୍ ଯାକର ବି ଭଲ୍ ନି ଲାଗେ, ତ ମୁଇଁ ସକାଳୁ ନି ଗାଧି। ହେଥିଲାଗି ଆଗେ ରନ୍ଧାବଢ଼ା, ମାଛ୍ ବି ରନ୍ଧା ହେଇଗଲା, ଖଡ଼ା ଭଜା କରବି କହୁଥିଲି, ଗ୍ରେଭି ଲେଖେ ବନିଗଲା। ତ ହେନ୍ତା ଅଛେ ନ ଗ୍ରେଭି ଲେଖେ, ଝୋଲ୍ ନି କରିନ, ଦାଏଲ୍ ରନ୍ଧା ହେଇଛେ ବୋଲେ। ତ ଚଲୋ ମୁଇଁ ଗାଧେଇକି ଆପଣଙ୍କ ସାଙ୍ଗେ କଥା ହଉଛେଁ। ରସୁନ୍ ମୁଇଁ ରଖାରୁଖି କରିଦେସି, ସକଲା ବଟଲା ସବୁ ଫେଲେଇ ଦେଇଛେଁ ଯେ। ଗଧାବଢ଼ା ସରିଗଲାନ, ତ ଆମେ ଏଇଟା ଏଖେନ୍ ବଢ଼ାବଢ଼ି କରୁଛେଁ। ଆଉ ଏଥର ବନ୍ଧକେ ନି ଯିବାର୍ନ, କାଏଁଯେ କି ଟିକେ ଖରା ମାସ୍ ହେଲାନ, ତ ପାଏନ୍ ବି ଅଟିଗଲା। ଆଉ ହେଥିର୍ଲାଗି ଟିକେ ମଇଲା ମଇଲା ପାଏନ୍ ଅଛି ବୋଲେ ଆମେ ଏଥିରେ ଘରେ ଗାଧି ପକଉଛୁ। ଆଉ ଏଇଟା ଫଟାଫଟ୍ ଗାଧି ପକାଲୁ ଆଉ ସମସ୍ତେ ରେଡ଼ି ହେଇଗଲୁ ଖାଇବାର୍ ଲାଗି। ଆଉ ବେଶୀ ଲୋକ୍ ତ ନିନ, ଆପଣମାନେ ଜାନିଛନ୍, ମୁଇଁ ଅଛେ, ମୋର୍ ବହେନ୍ ଅଛେ ଆଉ ବାବୁ ହେଇଗଲା। ତ ଦୁଇଟା ଟ୍ରେ ବଢ଼ା ହଉଛେ, ମୁଇଁ ବାବୁକେ ଖୁଏଇଦେବି। ମାଛ୍ ହେଲେ ନା ତାହାକେ ଅଲଗା ଦେବ ହେଲେ ଭେଲ୍ କଟା ଥିସି ନା, ଛୋଟ୍ ଛୋଟ୍ କଟା, ତ ଟିକେ ଗଡ଼ି ଗୁଡ଼ା ବାଟେ ଡର୍, ମାନେ ଡର୍ ଲାଗ୍ସି ଟିକେ ଦେବାର୍ ଲାଗି। ତ ହେଥିଲାଗି ମୁଇଁ ଖୁଏଇଦେବି, ହେଥିଲାଗି ଦୁଇଟା ଟ୍ରେରେ ବାଢ଼ୁଛେ। ଆଉ ଯଦି ବାବୁ ଏନ୍ତା କିଛି ଶାଗ୍ ସବଜି ବାଲା ସୋଜ୍ ଖାଇବାର୍ ଥିଲେ ତାହାକେ ଗୁଟେ ଅଲଗା ସେପାରେଟ୍ ଦେସୁଁ, ସେ ନିଜେ ଖାଏସି। ବାକି ଏଟା ମାଛ୍ ଏ ବୋଲେ ଟିକେ ଡର୍ ଲାଗ୍ସି। ଚିକେନ୍ ମଟନ୍ ବି ଥିଲେ ତାହାକେ ଦେଇଦେସୁଁ, ସେ ଖାଇ ପକାସି। ବାକି ଏଟା ମାଛ୍ ଏ ବୋଲେ ଖୁଏଇକେ ଲାଗ୍ବା ବୋଲେ ଏଟା ମୁଇଁ ଦୁଇଟା ନ ବାଢ଼ିଛେଁ। ଆଉ ଏଟା ବଢ଼ା ବଢ଼ି ଚଲିଛେ। ଆଉ ଉପରେ ଟିକେ ଅସୁବିଧା ହଉଥିଲା ବୋଲେ ମୁଇଁ ତଲେ ଫେର୍ ଉତରେ ପକାଲି, କାଏଁଯେ କି ସବୁ ସବଜି କରେଇ ହେଗେରା ତଲେ ହିଁ ଥିଲା। ତ ମୁଇଁ ଏଠାନେ ଏଇଟା ହିଁ ଖଡ଼ା ଭଜା ବାଢ଼ୁଛେଁ। ଆଉ ସେଟା ନା ଟିକେ ପୁରା ଗ୍ରେଭି ଲେଖେ ଥିଲାଟା, ଫେର୍ ମୁଇଁ ଟିକେ କରେଇକେ ବସେଇଦେଲି ଚୁହ୍ଲାରେ, ତ ଶୁଖା ହେଇଗଲା। ଆଉ କି ବେଶୀ ସବଜି ନି ରାନ୍ଧିନ, ଖାଲି ଖଡ଼ା ଭଜା, ଦାଏଲ୍ ଆଉ ମାଛ୍ ଝୋଲ୍। ତ ଏଇ ମାଛ୍ଟା ମୋର୍ ବହେନ୍ ବାଢ଼ୁଛେ ଏଖେନ୍। ତ ଆପଣଙ୍କୁ ଲାଷ୍ଟ ଦେଖାବାର୍ ଲାଗି ଭୁଲିଗଲି, ବାକି ଭଲ୍ ଲାଗୁଥିଲା, ଟେଷ୍ଟି ଲାଗୁଥିଲା ମାଛ୍। ତ ଆମେ ଖାଇ ପକାସୁଁ, ଆପଣମାନେ ବି ଖାଇ ପକାନ୍ତୁ। ନେଲୁ ପଟି। ଟାଇମ୍ ହଉଛେ 1 ବଜିଗଲାନ। ଟାଇମ୍ ହେଇଗଲାନ 1। ବାବୁ, ପଟି ନେଲୁ? ତ ଆମେ ଖାଇ ପକାସୁଁ। ଆଜି ଭ୍ଲଗ୍ଟା କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟ କରିକିରି ଜଣାବେ। ଭଲ ଲାଗିଲେ ଲାଇକ୍ କରିଦେବେ। ତ ରହୁଛେ, ଟାଟା, ବାଏ ବାଏ।